दिन चल रहा, ମା, ବହେନ, ଭାଉ, ଭାଇମାନକୁ ମୋର ଜୁହାର। ତ ଆଜ୍ଞାମାନେ, ଯଦି ଆପଣମାନେ ବି କାଲିଆ ଯୋଜନାର ଲାଭ ଉଠାସନ୍ କିମ୍ବା ପିଏମ୍ କିଷାନ ଯୋଜନାର ଲାଭ ଉଠାସନ୍ ବେଲେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଗୁଟେ ଖୁସି ଖବରଟେ ଅଛେ ଯେ ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ଫେର୍ ଥରେ ଯେନ୍ଟା କି ଲକ୍ଷ୍ମୀ ଆସବାର୍ ଲାଗି ଯାଉଛନ୍, ମାନେ ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ଫେର୍ ଥରେ 2000 ଟଙ୍କା ପଡ଼ବାର୍ ଲାଗି ଯାଉଛି। ତ ଇ ଡେଟ୍ଟା କେଭେ କାଣା ସବୁ କିଛି ମୁଇଁ କହେମି, ଦୟାକରି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତ ଭିଡ଼ିଓଟା ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୁଟେ ବହୁତ ବଢ଼ିଆ ଇନଫରମେସନଟେ ଦେଇଦେବାର୍ ଲାଗି ଚାହୁଁଛେ। ହଁ, କୁହ, କୁହ, କ'ଣ କହିବାକୁ ଚାହୁଁଛ କୁହ। ଯେନ୍ ମାନେ ବି ପାର୍ଟ ଟାଇମ୍ ଜବ୍ କରବାର୍ ଲାଗି ଚାହୁଁଛନ୍ ବା ନିଜର ମୋବାଇଲରେ ପଇସା ଆର୍ନିଂ କରବାର୍ ଲାଗି ଚାହୁଁଛନ୍, ସେମାନଙ୍କର ଲାଗି ମୁଇଁ ତଲେ ଡେସ୍କ୍ରିପସନରେ ଆମର ଟେଲିଗ୍ରାମ ଚ୍ୟାନେଲର ଲିଙ୍କ ଦେଇ ଦେଇଛେଁ। ସେ ଲିଙ୍କକେ କ୍ଲିକ୍ କରି କରି ଆପଣମାନେ ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେଇପାରବେ। ଆଉ ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେବାଟା ବିଲକୁଲ ଫ୍ରି ହେ। ଆପଣମାନେ ଏଥିରେ ବହୁତ ଟଙ୍କା ତକ୍ ଇନକମ୍ ବି କରିପାରବେ। ତାର ସାଙ୍ଗେ ଦେଖୁନ୍, ଆପଣମାନେ ଏଥିରେ ବାବଦରେ ଅଧିକା ଜାନବାର୍ ଲାଗି ଚାହୁଁଛନ୍ ବୋଲେ ୱେବସାଇଟ୍ ଲିଙ୍କ ବି ମୁଇଁ ତଲେ ଦେଇ ଦେଇଛେଁ, ଅଧିକା ଜାଣିପାରବେ। ତ ଦେଖୁନ୍, ଆଜିକା ଯେନ୍ଟା କି ଆପଣମାନଙ୍କୁ ମୁଇଁ କହେମି ପିଏମ୍ କିଷାନ ଯୋଜନା ବାବଦରେ। ତ ଯଦି ଆପଣମାନଙ୍କର ବି ରେଗୁଲାର ପିଏମ୍ କିଷାନ ଯୋଜନା ପଡ଼ୁଛି, ସାତଟା ଆଠଟା କିସ୍ତି ଅଲରେଡ଼ି ପଡ଼ି ସାରଲାନ ବୋଲେ ଆପଣମାନଙ୍କରଟା 9 ନମ୍ବର କିସ୍ତି ଯେନ୍ଟା କି 9 ତାରିଖ ପଡ଼ବାର୍ ଲାଗି ଯାଉଛି, ମାନେ ଅଗଷ୍ଟ ଯେନ୍ଟା କି 9 ତାରିଖ 2021 ମସିହାରେ ଆପଣମାନଙ୍କରଟା ଯେନ୍ଟା କି ପଡ଼ବାର୍ ଲାଗି ଯାଉଛି। ତ ଆପଣମାନେ ବହୁତ ଖୁସି ହେଇଯାଉନ୍, ମାନେ ହସି ଦଉନ୍ ଟିକେ। କାଁ ହେଲେ ବୋଲେ ଦେଖୁନ୍, ଯେନ୍ଟା କି 2000 ଟଙ୍କା ଆପଣମାନଙ୍କର ପର୍ କ୍ୱାର୍ଟର, ମାନେ ଗୁଟେ କ୍ୱାର୍ଟରରେ, ମାନେ 4 ମାସେ ଥରେ, 4 ମାସେ ଥରେ, 4 ମାସେ ଥରେ, ଯେନ୍ଟା କି ଆପଣମାନଙ୍କର ପଡ଼ି ଯାସି ପିଏମ୍ କିଷାନ ଯୋଜନା 6000 ଲେଖା ବର୍ଷକେ ପଡ଼ି ଯାସି। ତ ପହଲାଟା କେନ୍ଟା ପଡ଼ିଥିଲା, ଯେନ୍ଟା କି ଏପ୍ରିଲ ମାସେ ପଡ଼ିଥିଲା, ଇ ବର୍ଷର ପହଲା କିସ୍ତି ଯେନ୍ଟା କି ଏପ୍ରିଲ ମାସେ ପଡ଼ିଥିଲା। ତାପରେ ଦେଖୁନ୍, ଯେନ୍ଟା କି ଅଗଷ୍ଟ ମାସେ ଏଇଟା ପଡ଼ଲା, ତାପରେ ଡିସେମ୍ବରରେ ପଡ଼ିଯିବା। ତ ଆପଣମାନଙ୍କର 9 ତାରିଖ ଆପଣମାନେ ନିଜର ବ୍ୟାଙ୍କ ଆକାଉଣ୍ଟକେ ଚେକ୍ କରିପାରବେ, ଆପଣମାନଙ୍କର ପଇସାଟା ପଡ଼ିଯାଇଥିବା ନ 2000 ଟଙ୍କା। ଆଉ ଯାହାଟା ବି ନାଇଁ ପଡ଼ୁଛେ ଧରି ଦଉନ୍, ସେମାନେ ଫେର୍ ଥରେ ଆପ୍ଲାଏ କରୁନ୍, ସେ ଫେର୍ ଥରେ ଆପ୍ଲାଏ କଲା ପରେ ଆପଣମାନଙ୍କର ହେଇଯିବା। ଆଉ ଯାହାଟା ଭେରିଫାଏ ବି ଦେଖଉଛେ, ସେମାନଙ୍କରଟା ବି ପଡ଼ିଯିବା। ତ ଯଦି ଆପଣମାନେ ଏତେ ବେଲେ ଯାକ ବି ଆମର ଟେଲିଗ୍ରାମ ଚ୍ୟାନେଲରେ ଜଏନ୍ ହେବାର ତେଲ୍ ବୋଲେ ମୁଇଁ ଟେଲିଗ୍ରାମ ଚ୍ୟାନେଲର ଲିଙ୍କ ଡେସ୍କ୍ରିପସନରେ ଦେଇ ଦେଇଛେଁ। ସେଠାନେ ଯଦି ଆପଣମାନେ ଜଏନ୍ ହଉଛନ୍ ବୋଲେ ଆପଣମାନେ ବହୁତ ବଢ଼ିଆ ପାର୍ଟ ଟାଇମ୍ ଇନକମ୍ ମାନେ କରିପାରବେ, କେବଳ ନିଜର ମୋବାଇଲରେ ହିଁ ବହୁତ ଟଙ୍କା ଇନକମ୍ କରିପାରବେ। ତାର ସାଙ୍ଗେ ଗୁଟେ ଭିଡ଼ିଓର ଲିଙ୍କ ଦେଇ ଦେଇଛେଁ, ଯେନ୍ଟା କି ଆପଣମାନେ ସାଇନ୍ ଅପ୍ କରୁନ୍, ସେ 1000 ଟଙ୍କା ମିଳିଯିବା, ସେଟାକେ ବି ଆପଣମାନେ ଦେଖିପାରବେ। ଆଉ ଭିଡ଼ିଓକେ ଲାଇକ୍ କରିଦେବେ, ଇ ଭିଡ଼ିଓର ମୁଇଁ ଲାଇକ୍ ଟାର୍ଗେଟ୍ ରଖୁଛେଁ 500ଟା, ଆପଣମାନେ ଜରୁର କରିଦେବେ, ମୁଇଁ ଜାନିଛେଁ। ଆଉ ଭିଡ଼ିଓକେ ସାଙ୍ଗମାନଙ୍କର ସାଙ୍ଗେ ବହୁତ ଭାବେ ସେୟାର କରୁନ୍, କାଏଁ ହେଲେ ବୋଲେ ସେମାନଙ୍କୁ ବି ପଇସାର ଦରକାର ହଉଥିବା। ତ ଜାନିକରି ବହୁତ ଖୁସ୍ ହେବେ ଆର୍ ହସି ଦେବେ ଟିକେ। ତ ରଖୁଛେଁ, ଜୁହାର।